ତୁନୁଏର ତୁମ। ପଦଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନ ପୁରେ କଲେ ଗମନ ରାଧା ଶୟନ ମନ୍ଦିରେ। ଦୁଆରେ ପ୍ରବେଶ ହେଇ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କର ଦେଲେ ନାରାୟଣ। ହଇ କି ରାଧାମାଇ, ରାଧାମାଇ। ଉଠ ଗୋ ଚନ୍ଦ୍ରବଦନୀ। ହୋ ହୋ ରେ। କିଏ ସେ ଡାକୁଛ, କିଏ ସେ ଡାକୁଛ ମୋ ନାମକୁ ତୁଣ୍ଡେ ଘେନି? ମାଇ ଗୋ, ମୁଇଁ ପ୍ରେମ ଆତୁର ଡାକୁଛେ ମାଇ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ହୋ ହୋ ରେ। କୁଞ୍ଜ ବିହାରୀ ଯେ ସେ ଶୁକ ସାରୀ, ବାବୁ ଗୋ ସେ ଶୁକ ସାରୀ। ନା, ନା, ମାଇ ଗୋ, ମୋର ନାମ ଘନଶ୍ୟାମ ଗୋ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଖୋଜିଛ ସ୍ୱର୍ଗ ଭୁବନ, ବାବୁ ଗୋ ଖୋଜିଛ ସ୍ୱର୍ଗ ଭୁବନ। ବାବୁ, ମାଇ ଘରେ ତମକୁ ବିଶ୍ୱାସ ନି କରବାର ବୋ। ଡାକ ତ ଟିକେ ମାଇ ଘରକେ। ମାଇ ଗୋ। ଆଗୋ ମାଇ। ଜନନୀ ଲୋ, ହେ ଆମକୁ କେ ଯୁଡ଼ି ଆସିକରି ମାଇ ଗୋ ମାଇ ଗୋ ଡାକୁଛ ଲୋ। ଯ ଟିକେ ତାକୁ ନାଁ ଗାଁ ପଚରିକି ଆସବ। ମାଇ। ଏତକି ରାତି କେ ଆସବା ବୋଲୁଛ? ନନି ଲୋ, କେନ୍ ଚୋର ଠେଣ୍ଡ ବାଲେ ହେଇଥିବେ, ଆଇଦର କି ନିଜର ଲୋକ ବି ହେଇଥିବେ, ଯ ଟିକେ ପଚରିକି ଆସବ। ଆମର ଘର ମୁହଁ ଆଡ଼େ ଯ। ମାଇ ଗୋ। ଆଗୋ ମାଇ। ଇବା। ରେ ଚୋର ଗାଡ଼ ସେ ପଟକେ। କେନ୍ ଆଡ଼େ ଆସିକରି ମାଇ ଗୋ, ମାଇ ଗୋ ବୋଲୁଛନ୍ ଗା? ଠିକ୍ ଶୁଇଲା ପଡଲା ବେଲେ। କିଏ ଜାନେ ପିଲା? ଏ ଚୋର ଗାଡ଼ ସୋର ପଟକେ ରବିଆ ଖାଇ ଗାଡ଼ ସୋର ପୁଏ। କେନ୍ ଆଡ଼େ ଚପରା ହେଇଯିବ ପିଲା। ଆମେ ଇଆଡ଼େ ଅଛୁ ଗୋ। ଇଆଡ଼େ ଅଛୁ। ଆଗୋ, ଆଗୋ, ତମେ କେନ୍ ଆଇଛ ଗୋ? ତମର ନାଁ କାଣା? ଆମେ ଆମର ଗାଁରୁ। ଆମର ଗାଁରୁ ବୋଲେ? ଆମର ନାଁ, ଆମର ନାଁ? ଆମ ଗାଁରୁ ଆଇଛ। ଏ ବହୁ। ଏ, ସେ ପିଲା ପରେ ଆମର ଗାଁରୁ ଆଇଛନ୍। କେନୁ ଆଇଛନ୍? ଆମର ଗାଁରୁ। ହଏ ଲୋ, ସମସ୍ତେ ତ ତାକର ଗାଁରୁ ଏକା ଆସନ୍। ଭଲସେ ପଚର। ମା, ଆମ ଗାଁ, ଆମ ଗାଁ ବୋଇଲେ ଯେ। ଯେ ଭଲସେ ପଚର। ବାବୁ ଗୋ, ଯେ ତୁମର ନାଁ କାଣା ପିଲା? ତୁମେ କେନୁ ଆଇଛ ବୋଲୁଛେଁ? ମୁଇଁ ଆସିଛେଁ ଗୋପପୁରୁ। ତୁମର ନାଁ କାଣା? କୃଷ୍ଣଚନ୍ଦ୍ର। ଆର୍ ତୁମର ନାଁ? ଏ ବହୁ। କାଁ ବୋଇଲେ ଲୋ? ସେ ପିଲା ପରେ ଆସିଛନ୍ ଗୋପପୁରୁ, ଆର୍ ସେ ତାକର ସାଙ୍ଗେ ଏନ୍ ମେଲା ଖାଉଛେ, ଲାଟ୍ରିନ୍ ସାଫ୍ କରୁ ନାଇଁ ଆଇଛେ କାଁ? ତାର୍ ନାଁ ପରେ 14-15, ସେ ପିଲା ନାଁ କୃଷ୍ଣଚନ୍ଦ୍ର, ଖପର ଉପରୁ ଆଇଛେ। ଯ, ଯ, ତୁମର ବହୁକେ କହିଦିଅ, ଯ। ଯେ ନନି ଲୋ। ବା, ବା। ସେ କୃଷ୍ଣ ଭଗବାନ ଏତେ ନିଶା ରାତି ଆମର ଘରକେ କାହିଁ ଆଇବେ ଲୋ ବନି? ହୟ ତ। ହଁ? ହୟ ପ୍ରିୟ। ଯାହାକେ କୋଟି କୋଟି ଯୋଗୀ ମାନେ ତପସ୍ୟା କରି ନାଇଁ ପାଇ ପାରବା। ହଁ। ସେ କୃଷ୍ଣ ଭଗବାନ କାଣା ଆମର ଘରକେ ଆଇଛ? ତାହେଲେ ଆମେ ହନ୍ତା ବୋଲୁଛନ୍ ତ। ହଁ। ବାବୁ ଗୋ, ହେ ମା, ଇଟା କା ତ ଚଲନ ପିଲା, ଇଟା କା ତ ଚଲନ ପିଲା, ରାତି ଆବାର ବୟସରା କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ଆମେ ଆମର୍ ମାମୁଁ ଘରକେ ଆଇଛୁଁ। ମାମୁଁ ଘରକେ ଆଇଛ। ହଁ। ହେ ମା, ବେଲ୍ ଯାଇସି ବେଲା ନାଇଁ, ବେଲ୍ ଯାଇସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ହେ ମା, ଇଟା କା ତ ଚଲନ ପିଲା, ଇଟା କା ତ ଚଲନ ପିଲା, ରାତି ଆଇବା ବୟସରା କାଲିଆ, ଫେରି ଯାରେ, କାଲିଆ, ଫେରି ଯାରେ। ଆର୍ ବେଲ୍ ଯାଏସି ବେଲା ନେଇ, ବେଲ୍ ଯାଏସି ବେଲା ନେଇ, ଲୁକେ ପଡ଼ି ଯିମା ଧରା କାଲିଆ, ଫେରି ଯାରେ, କାଲିଆ, ଫେରି ଯାରେ। ବାବୁ ଗୋ। ବାବୁ ଗୋ, ଦେଖି କରି ସରଗ ଜନ ରେ, ଛୁଇଁବାକେ ନାଇଁ କର ମନ। ଏ ବନା ଲହ ଦେଲେ ଛୁଇଁ ରେ, ବନା ହେଇଯିବୁ ତୁଇ। ଦେଖି କରି ସରଗ ଜନ ରେ, ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁ ରେ, ବନା ହେଇଯିବୁ ତୁଇ। ତୋଠାନେ ମନ ଆରୁ ତ ନେଇନ, ତୋଠାନେ ମନ ଆରୁ ତ ନେଇନ, ଫେରି ଯା ତୁଇ ଭମରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଏ ବା, ତୁଇ ହେନକେ ନେଇ ଯାଅ। କେନ୍ତା ଆଫରି ହଉଥିଲେ। ଯେ ନନି ଲୋ, ଆମର ଘରୁ ଯିବେ କି ନି ପଚରେ ଦେଖ ତ। ଆଜି ନାଇଁ ଯାଉଁ। ଆଜି ନାଇଁ ଯାଉଁ, ତମର ଘରେ ରୁହାତି ଆର୍ ଖାଇ ପିଇକିରି ଶୁଆତି। ହଏ, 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 ଏଇନା ପଡ଼ି ଯା, ଖଟ୍ ଯା, ଶୋଇବୁ। ଆଗୋ, ତମର ସେଟା ହେଲେ ପଡ଼ିଥିବା ତ। ଆଗୋ, ଖଟ୍ ବଲି ଗୁଟେ। ହଁ। ତୁମେ ତଲେ ଶୋଇଲେ ଆମେ ଉପରେ ଶୋଇବୁ। କେନେ ଶୋଇବୁ? ନାଇଁ, ନାଇଁ, ତମେ ତଲେ ଶୋଇବ, ଆମେ ଉପରେ ଶୋଇବୁ। ଯା, ଯା, ତମର ବହୁକେ କହେବ, ଯା। ନାଇଁ ଯୋ ବୋଲୁଛ, ନନି ଲୋ, ଯଦି ଆମର ଭଞ୍ଜା ହେଇତେ ନି କେଁ, ଆମର କଥା ମାନିକରି କେତେବେଲେ ଘରକେ ଯାଇ ସାରତେନ। ତମର ନନି ଟିକେ ଅଣଗେନ୍ଟା କାଁ ଗୋ? କାଁ ହେଲା ଯେ? ଟିକେ କାଣା ଲାଗିଛେ କାଁ ତମକୁ? କିରିଶ କା ଗାନା ସୁନେଗା? ଆଜି କାଲି ଲାଗିଛେ। ଛିରିଦେଲା ପୁରା। କିରିଶ କା ଗାନା ସୁନେଗା? ଏଇମାନେ ଲଗେଇଛ। ହଁ। ନନି ଲୋ, ତାହେଲେ ଆମେ କଥାଟେ ପଚରା ମାରିଲେ ବନି। ହଁ? ଆରେ ଶୁଣ ଶୁଣ କଳାକାରୁ, ମଦନ ମୋହନ ମୋର ବାପ ଧନ। ଆର୍ କଥା ଏକ ପଚାରିବି, କହିବ ମୋହନ ମୋର ଶ୍ୟାମ ଘନ। ମନ ଧ୍ୟାନ ଦେଇକି ଶୁଣୁଥିବ। ଶୁଣ ଶୁଣ କଳାକାନୁ, ମଦନ ମୋହନ ମୋର ବାପ ଧନ। ଏ କଥା ଏକ ପଚାରିବି, କହିବ ମୋହନ ମୋର ଶ୍ୟାମ ଘନ। ପଚରାମା। କାଣା ଜାନିଛ? ହଁ। ଆରେ ଭାଗବତ 12 ସ୍କନ୍ଧ ରହିଅଛି ଜାଣ ମୋ ଶ୍ୟାମ ଘନ। ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ଦେବ ହେ ପ୍ରମାଣ ମୋ ଶ୍ୟାମ ଘନ। ଆର୍ ଭାଗବତ 12 ସ୍କନ୍ଧ ରହିଅଛି ଜାଣ ମୋ ଶ୍ୟାମ ଘନ। ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ଦେବ ହେ ପ୍ରମାଣ ମୋର ବାପ ଧନ। ଯେ ବାବୁ ଗୋ। ଓ ଗୋ। ଯଦି ତମେ ପ୍ରକୃତରେ କୃଷ୍ଣ ଭଗବାନ ଆଇଛ, ଆମେ ତେନ୍ ତୁମକୁ କେନ୍ କଥା ପଚରିଛୁ ଯେ ଭାଗବତ ହଉଛେ 12 ସ୍କନ୍ଧ। ସେ 12 ସ୍କନ୍ଧ ଭାଗବତରେ କେନ୍ ସ୍କନ୍ଧରେ କେନ୍ ଜ୍ଞାନ ଅଛେ? ଯଦି ବୁଝେଇରେ କହିଦେବ, ତାହେଲେ କୃଷ୍ଣ ଭଗବାନ ବୋଲି ବିଶ୍ୱାସ କର, ମାନେ ଘରକେ ବି ନେଇକିରି ଆମକୁ। ଯେ ନା ଗୋ, ତୁମେ ନିଜର ଭଞ୍ଜା ବୋଲି ତୁମେ ନାଇଁ ଚିହ୍ନି? ହଁ? ନିଜର ଭଞ୍ଜା ଆଇଛୁ ବୋଲି ନାଇଁ ଚିହ୍ନି କାଁ? ଯେ ନିଜର ଭଞ୍ଜା ହେଲେ ଏତେ ନିଶା ରାତିରେ କାହିଁ ଆଇବେ? ଆସୁନ୍ ସାର୍, ଆମକୁ ପ୍ରଶ୍ନ ପଚରାଉଛ ତୁମେ। ଆମେ ତ କହିନୁ ଗୋ, ଯଦି ଆମର ଭଞ୍ଜା ବଚରା ଆଇଛ ବୋଇଲେ ଫିରି ଯାଅ, ସକାଲେ ଆସବ ଯ ବୋଇଲୁ। ତମେ ତ ଯେନ୍ ଗାଁକେ ବି ଯିବୁ, ମାଇ ଗାଇ ଲୋକ୍ ଥିଲେ ହେନ୍ତା ବସନ୍ ଗୋ। ନାଇଁ ଚିହ୍ନ, ନାଇଁ କାଁ? ନାଇଁ ଚିହ୍ନ। ତ ଇନେ ମୋର୍ ମାଇ ମତେ ପ୍ରଶ୍ନ ପଚାରିଛନ୍ ଯେ ଭାଗବତ 12 ସ୍କନ୍ଧ ଅଛେ, ଯେନ୍ ଭାଗବତ ଯେନ୍ 12ଟା ସ୍କନ୍ଧ ଅଛେ, ଆଚ୍ଛା, ଆଚ୍ଛା। ଯେ କେନ୍ କେନ୍ ସ୍କନ୍ଧରେ କେନ୍ କେନ୍ ଜ୍ଞାନ ଅଛେ ବୋଲିଛନ୍। ଏ ସ୍କନ୍ଧ ମାନକୁ ଜ୍ଞାନ ମାନେ ଅଛେ? ଆଜ୍ଞା, ଏକରେ କେନ୍ ଜ୍ଞାନ, ଦୁଇରେ କେନ୍ ଜ୍ଞାନ, ତିନରେ କେନ୍ ଜ୍ଞାନ, ଚାରରେ କେନ୍ ଜ୍ଞାନ, ଏନ୍ତା କରି ଭାଗବତ 12 ସ୍କନ୍ଧ ଅଛେ। 12ଟା ସ୍କନ୍ଧରେ 12ଟା ଜ୍ଞାନ ଅଛେ। ସେ ଜ୍ଞାନ ମାନେ କାଣା କହିଛନ୍? କେନ୍ କେନ୍ଟା ସେଟା ବୋଲଛନ୍? ମାଇ। କହ ଗୋ। ଯଦି କହିଦେଲେ ବିଶ୍ୱାସ କରବ? ଆଗ କହି ସାର ତାହେଲେ ତ। ବିଶ୍ୱାସ କରବ ତ? ହଁ, କହି ସାର ତାହେଲେ ତ। ଆଚ୍ଛା, ଆଚ୍ଛା, ଆଚ୍ଛା। ମାଇ ଗୋ। କହ ଗୋ। ଭାଗବତ 12 ସ୍କନ୍ଧ ଶୁଣୁଥା ତୁ। ଭାଗବତ 12 ସ୍କନ୍ଧ ଶୁଣୁଥା ତୁ। ଶୁଣ ରାସ ସାରି ବୃଷଭାନୁ ନନ୍ଦିନୀ। ମହାପୁଣ୍ୟମୟ ଭାଗବତର ମାଇ। ଶୁଣ ରାସ ସାରି ବୃଷଭାନୁ ନନ୍ଦିନୀ। ମହାପୁଣ୍ୟମୟ ଭାଗବତର ମାଇ। ଜ୍ଞାନ ମନ ପାପ ନାଶିନୀ ଏହି ଜ୍ଞାନ, ମାଇ ଏହି ଜ୍ଞାନ। ଆଗୋ ମାଇ। କହ ଗୋ। ଯଦି ଭାଗବତ ଶୁଣୁଥିବ କି ଯଦି ପଢୁଥିଲେ, ବାବୁରେ, ଭାଗବତ ଶୁଣୁଥିଲେ କି ପଢୁଥିଲେ, ଭାଗବତ ଯେନେ ବସିଥିବା, ଶୁଣିଲା ପଢିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲା ପଢିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲା ପଢିଲେ ମିଲେ ବୈକୁଣ୍ଠ ସ୍ଥାନ। ଭାଗବତ ଶୁଣୁଥିବା ଗୋ ମା ମାନେ, ଶୁଣୁଥିଲେ ବି ଥରେ ବୈକୁଣ୍ଠ ପ୍ରାପ୍ତି ହୁଏ। ଆଉ କବି କାଣା ପ୍ରମାଣ ଦେଲେ? କାଁ ବୋଲି କହିଲେ? ଶୁକ ପରୀକ୍ଷିତ ଏହି ଜ୍ଞାନଟି କହି, ମାଇ ଜ୍ଞାନଟି କହି, ମାଇ ଜ୍ଞାନଟି କହି। ଶୁଣ ମନ କୁନ ଦେଇ ମୋ ରାଧା ମାଇ। ଶୁଣ ମନ କୁନ ଦେଇ ମୋ ରାଧା ମାଇ। ଶୁଣ ମନ କୁନ ଦେଇ ମୋ ରାଧା ମାଇ। ଯେତେବେଳେ ତୁମେ ମତେ ପଚାରିଛ, ଭାଗବତ 12 ସ୍କନ୍ଧ ଅଛେ, ଯେ କେନ୍ କେନ୍ ଜ୍ଞାନ ଅଛେ ବୋଲିଛ। ହଁ, ହଁ। ସେ ଜ୍ଞାନ ମାନେ ମୁଇଁ କହି ଦଉଛେ, ଶୁଣ। କହ ଗୋ। ବୁଝେଇକରି କହିଦେବ। କାଁ ବୋଇଲ? ବୁଝେଇ ବୁଝାଇକରି କହିଦେବ ବୋଲଛେ। ଆଜି ବଢ଼ିଆ ଦିଶୁଛ ଗୋ ମାଇ। ମାଇ ଗୋ, ଆଜି ବଢ଼ିଆ ଦିଶୁଛ। ହେଲେ ତୁମେ ଟିକେ ସେ ତମର ସେ ଯେନ୍ ଫଟା ଡଲାକେ ନି ଆନିଛ କାଁ? ଯେନ୍ ଫଟା ଡଲା ଗୁଟେ ଯେନ୍ ତମର ସାଙ୍ଗେ ଆନିଛ। ତୋତେ ଲାଜ ନାଇଁ ଲାଗବା? ସତେ ଫଟା ଡଲାଟେ ଆନିଛ ଗୋ। ତମର ବହୁକେ କହ, କର୍ଣ୍ଣ ପାରିକି ଶୁନବେ। ପୁରା ପାରି ଦେଇଛୁ। ପହେଲା କହ ତ। ମାଇ, ଆଗୋ ମାଇ। କହ ଗୋ, ଶୁନୁଛୁ। ଶୁଣ। ଶୁନୁଛୁ, କହ। ଆଗୋ ମାଇ, ପ୍ରଥମେ ଦ୍ୱିତୀୟ ଅଗତ ଭବିଷ୍ୟ ଗୋ। ମାଇ ଗୋ, ତୃତୀୟ ବ୍ରହ୍ମାଣ୍ଡ ହେଲା। ହଁ, ହଁ। ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ। ସତେ କାଁ? ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ। ହଁ। ଜ୍ଞାନ ବଳରେ ପାଇଲା ପଞ୍ଚମରେ ଗୋ। ଇ କଥାଟା ପ୍ରମାଣେ ଗୋ। ମାଇ ଗୋ, ଭାଗବତ ପଞ୍ଚମ ସ୍କନ୍ଧ ଗଲା। ହଁ। ମାଇ ଗୋ, ଷଷ୍ଠର ଜମିଲ ନାରାୟଣ ଜପ ଗୋ। ମାଇ ଗୋ, ସପ୍ତକ ପ୍ରହ୍ଲାଦ ମୁକ୍ତି। ମାଇ ଗୋ, ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ହଁ। ନବମରେ ପୁଂସାନୀ ରୀତି, ଦଶମରେ ଗୋ। ଆଗ ଦଶମରେ ଗୋ କୃଷ୍ଣ ଲୀଳା ଗୋପପୁରେ। ମାଇ ଗୋ। ହଁ, ହଁ। ଭାଗବତର ଦଶମ ସ୍କନ୍ଧ ଗଲା। ତାପରେ ହେଲା ଏକାଦଶ, ଦ୍ୱାଦଶ। ମାଇ ଗୋ, ଏକାଦଶ ଠାରେ ଉଦ୍ଧବ ନିସ୍ତାର ଗୋ। ମାଇ ଗୋ, ଦ୍ୱାଦଶରେ ପରୀକ୍ଷିତ ରାଜା। ଦ୍ୱାଦଶରେ ପରୀକ୍ଷିତ ରାଜା ଥିଲେ। କାଁ କରୁଥିଲେ? ଶୁକଦେବ ଠାରେ ଜ୍ଞାନ ପାଇଲେ। କରିବାକୁ ପାଦ ପୂଜା ପରୀକ୍ଷିତ। ମୋର ମାଇ ଗୋ ଶୁନ ତ, ଆଗ ମାଇ ଶୁନ ତ, ଗୀତା ଲେଖେ ଅବଧୂତ। ଏହିପରି ଜ୍ଞାନ ଭାଗବତ 12 ସ୍କନ୍ଧରେ ପ୍ରମାଣ ଅଛି। ହେନ୍ତା କାଁ? ଯଦି କହିସାରଲ ବଏଲେ, ତମର ରାସ୍ତା ଦେଖ, ପଲ। ବାବୁ, ଯଦି କହିପାରିଲ ବଏଲେ ରାସ୍ତା ଦେଖ ବୋଲୁଛନ୍। ପହଲେ ରାସ୍ତା ଦେଖମୁ। ବାବୁରେ, ଯଦି ଆମର ମାଇ ହେଇଥିଲେ ଆମକୁ ଚିହ୍ନିଥିତେ, ହେଲେ ଇଟା ମୋର ମାଇକେ କିଏ ଯେ ମୁଇଁ ପ୍ରଶ୍ନ ପଚାରିମି? ସେଥିଲାଗି ତ ଡାଉଟ ଲାଗୁଛେ ମତେ। ଆମେ ବି ପଚରାମା। ଆମେ ବି ପଚାରିମା। ହଁ, ହଁ। ଇଟା କିଏ, ମୋର୍ ମାଇ କି କିଏ? କିଏ ଜାନଛେ ବୁଆ? ଆମର୍ ମାଇ ହେଇଥିଲେ ଚିହ୍ନିଥିତେ। କେତେବେଲୁ ସକଲି ସାର୍ ଦେନ ଆମକୁ। ପଚରାମା। ହଁ, ହଁ। ଟିକେ ଚେଞ୍ଜ କର। ଚେଞ୍ଜ କରମା। ହଁ। ଆମର ଗାଇ ଆମକୁ ପ୍ରଶ୍ନ ପଚରାବ। ତମକୁ ନିଶ୍ଚୟ ପଚାରିମୁ। ନାଇଁ, ନାଇଁ, କାଁ ହେଲା ଯେ? କାଁ ହେଲା ଯେ? ଆମର୍ ଘରକେ ଆଇଛ ବୋଲେ ଆମେ ନାଇଁ ବି ଚିହ୍ନୁ ଯେ, ଆମର୍ ଘରକେ ଆଇଛ, ଆମକୁ ପ୍ରଶ୍ନ ପଚରାବ। ନାଇଁ ଗୋ। ନାଇଁ। ହଁ? ତମେ ନାରୀ ମାନେ ନ ଖାଉଛ। ନାଇଁ। ଆମେ ପୁରୁଷ ମାନେ ଖାଉଛୁ ଭାଲି। ହଏ ଗୋ, ଏତେ କାଁ ସୁଲବରେ କହ ତ? କାଣା ପଚରାବ ଯେ? ଆମର୍ ମନ, ଆମେ ଯେନ୍ ଆଡୁ ବି ତମକୁ ଆମେ ଯେ ଶୁନ ତ, ତମେ ଭାବବାର କଥା, ତମେ ଭାବବାର କଥା ଗୋ। ଆମେ ଭାଲ ନାଇଁ ଚିହ୍ନି ନାଇଁ ଜାନି ପାରି କରି ତମକୁ କଥାଟେ ପଚରେଇ ଦେନୁ, ପଚରେଇ ଦେନୁ। ଆମର ଅଧିକାର ଅଛେ, ପଚରେଇ ପାରମୁ ତମକୁ। ହେଲେ ତମେ ତ ମାଇ ଘର ବୋଲି ଜାନି ଶୁନି କରି ଆଇଛ ନି? ହଁ। ତମେ ତ ଭାବବାର କଥା, ମାଇ ଘରେ ଆମକୁ ଧିକ୍କାର କଲେ କାଁ ଲାଜେ ଦୁଆରେ ରହମା ବୋଲି କରି। ମୋର୍ ମାଇ ହେଇଥିଲେ ମତେ। ବାବୁରେ, ପଚରାମ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ ଗଢ଼ିଛେ? ତୁମର ବହୁ ତ ଯେନ୍ତା ଦିଶୁଛନ୍ ଯେ ଜୀବନ ନାଇଁ ସହେ ଗୋ। ବିଶ୍ୱାସ କର, ହେ ଲାଇନକେ ଧରି ଦିଅ ବୋଇଲେ ବି ଧରିଦେମି। ତମର ଲାଗି ନାଇଁ ସେ। ମା, ତମକୁ ବୋଇଲେ ତ ଦୁରୁ ଜୁହାର ଗୋ। ବାବୁରେ, ମୋର୍ ମାଇକେ ମୁଇଁ ପ୍ରଶ୍ନ କରମି। ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ ଗଢ଼ିଛେ? ତୋ ଟୁଙ୍କୁଟୁମା ଗାଲ ଦୁଇଟା ବାରି ହେଉଛେ ଗୋ ମାଇ, ବାରି ହେଉଛେ ରେ ସୁନା, ବାରି ହେଉଛେ। ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ ଗଢ଼ିଛେ? ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ ଗଢ଼ିଛେ? ଏ ପିଲା, ସେର୍ରାସି ବଢ଼ା ସେର୍ରନ୍ଟା। କେନ୍ତା? କୁକୁର ଖସେ ବିଲି ଯିବା, ରେଗଡ଼ି ଦେମି ଯେ। ତୁଇନେ ମୋର୍ ମାଇକେ ମୁଇଁ କାଣା ପଚରାମି? କଥାଟେ ମୁଇଁ ପଚାରୁଛେ ଶୁନ ଗୋ ମୋର୍ ମାଇ। ତୁମେ ତ ମୋର୍ ମାଇ। ଇନେ ପ୍ରଶ୍ନ ଆସଲା, ଦେବେନ ଆସ। ଯେ ମୋର୍ ମାଇ ଗୁଟେ ବିଶ୍ୱକାରିଣୀ, ଆଚ୍ଛା, ଆଚ୍ଛା। ସେ ଗୁଟେ ଅନ୍ନପୂର୍ଣ୍ଣା, ହଁ। ସେ ଗୁଟେ ପରିଦାତ୍ରୀ, ଆଚ୍ଛା। ସେ ଗୁଟେ ଯୋଗମାୟା, ହଁ। ସେମାନଙ୍କର ବିଶ୍ୱରୂପ ବହୁତ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଆଜି ଏଇ ସଭା ମଣ୍ଡଳୀରେ ମୋର ଭଦ୍ର ବ୍ୟକ୍ତି, ମୋର ଗୁରୁଜନ, ମୋର ମା ଭଉଣୀ ମାନେ ଜାନବେ। ବେଶ, ବେଶ। ଇନେ ପ୍ରଶ୍ନ କାଣା ପଚରାମି? କେନ୍ତା? କଥା ଗୁଟେ ପଚାରୁଛେ ଦେବନ ତ କହି। ତୁମେ ତ ମୋର ଏଇ କିଶୋରୀ। ମାଇ, କହ ଗୋ। ତୁମେ ଯେତେବେଲେ ବୃଷଭାନୁ ଘରନେ ଜନ୍ମ ହେଲ। ବୃଷଭାନୁ ଘରନେ ଜନ୍ମ ହେଇନି। ହଁ, ତୁମକୁ ତ ସମସ୍ତେ ଜାଣିଛନ୍ ଯେ ତୁମେ ବୃଷଭାନୁ ଘରର ଝିଅ। ଆଉ ଚଞ୍ଚଳା ଦେବୀଙ୍କର ଝିଅ। ତ ତମର ବୃଷଭାନୁ ଆର୍ ଚଞ୍ଚଳା ମାକେ ଛାଡ଼ି କରି ତମର ଅରିଜିନାଲ ମା ବୁଆ କିଏ? ଆଜି ବଙ୍ଗୋମୁଣ୍ଡାରେ ହେତ୍କି ଜାନବାର ଅଛେ ତ? ହେତ୍କି ନାଇଁ ସେ, କାଇଁ ତରବର ହଉଛ? ଇଟା ଟେଲର ଆଏ। ଫିଲ୍ମ ବାକି ଅଛେ ଦା। ଭାରି ପଡ଼ବା। गिरीश का गाना सुनेगा क्या? ହଁ, ବାବୁରେ, ତାଙ୍କର ତୁମର ଅରିଜିନାଲ ମା ବୁଆ କିଏ? ଆଉ ତମର ରାଧା ନାଁକେ ଛାଡ଼ି କରି, ତମର ଏଇ ରାଧା ନାଁକେ ଛାଡ଼ି କରି, ତମର ନାଁ ଆଗରୁ କାଁ ନାଁ ଥିଲା? ଏତ୍କି? ଏତ୍କି ନାଇଁ ସେ। ଫେର୍ ଅଛେ ତାଲି? କାଣା ଅଛେ ଶୁନ। କଥାଟେ ବି ପଚାରୁଛେ ଦେବନ ତ କହି। ଯେ ରାଧା କେନ୍ ପଦ୍ମରେ ଥିଲ ତମେ 16 ଦିନ? ପଦ୍ମର ନାଁ କହେବ। କେନ୍ ପଦ୍ମରେ ଥିଲ? ହେତ୍କି ତ? ହେତ୍କି ନାଇଁ, ସେ ଆର ଅଛେ ତାର। ଯେତେବେଲେ ପଦ୍ମ ଫୁଟିଥିଲା, ସେ ପଦ୍ମର ପାଖୁଡ଼ା କେତେ ଥିଲା? ଇଟା ଗଲା ଏକ। ଯେତେବେଲେ ମାନେ ପଦ୍ମରେ 16 ଦିନ ଥିଲେ, ପଦ୍ମ ଯେତେବେଲେ ଫୁଟିଥିଲା, ତାର ନାଡ଼ କେତେ ଲମ୍ବା ଥିଲା ତଲକେ? ତଲକେ ପାନି ଭିତରକେ। ପାନି ଭିତରକେ ସେ ପଦ୍ମର ନାଡ଼ କେତେ ଲମ୍ବା ଥିଲା? ଆର୍ ସେ ନାଡ଼ରେ କେତେ କଣ୍ଟା ଲାଗିଥିଲା ଗୋ ମୋର ସୁନ୍ଦରୀ, ମୋର ନଥ ପିନି? ଶୁନ ତ ଶୁନ। ହେ ଉପର କଥା ବାଲେ କହି ହେବା, ହେ ପାନି ଭିତର କଥା କେନ୍ତା କହି ହେବା ଗୋ? ତମକୁ ପରା ପାନି ଭିତରେ ପକେଇଥିଲା ଗୋ। ବା, ତୁମେ ପରେ ରାଧା। ଇମାନେ ତ ଜହ ଜାନିଛ, ଜାନିଛ। ସବୁ କହେବ, ଏ ଧନ, ତୁଇ ନଥ ନେଇ ପିନ୍ଧବୁ ରେ ସୁନା। ବିଶ୍ୱାସ କରି ନଥ ନେଇ ପିନ୍ଧବୁ, ତୋର ନଥ ତ ମତେ ପୁରା ମାଇଣ୍ଡ ବ୍ଲୋଇଂ ରେ ଧନ। ଆଜି 20 ଟାକେ 25ଟା। ଯାହା ପଚାରିଛେ ମତେ ଦେବ ନ କହି, ମତେ ଦେବ ନ କହି, ମତେ ଦେବ ନ କହି। ଶୁଣୁଥିବେ ଜ୍ଞାନୀ ଭାଇ। କେନୁ ଆନିଛ ଗୋ? ଭଲ୍ ନାଚୁଛ। ତୁମର ମନକେ ଯାଉ କି ନାଇଁ ଯାଉ, ମୋର ବହୁ ତ ଯାଉଛେ। ତମର ବହୁକେ କହ, ହଁ। ଆମେ ଯାହା ପଚାରିଛୁଁ, ପୁରାଣ ମାଧ୍ୟମରେ ପ୍ରମାଣ ଦେବେ, ସେ ଉତ୍ତର ମୋର ମା ଭଉଣୀ ମାନେ ଟିକେ ଶୁନବେ। ଏ, ମୁଡ୍ ତ ଭିଜା ନାଇଁ ନ, ଆର୍ ଖୁରାକେ ଡରଲେ ହେବା? ଆରେ ଇଟା କେନ୍ ପୁରାଣର କଥା ବି ଯେ କହବ? ଯେ ଶୁନ ତ। ମୁଡ୍ ଭିଜା ନାଇଁ ନ, ଖୁରାକେ ଡରୁଛ ଯେ। ଯେ ଆମେ କଥା କହେଲେ, ଆମର ଘରେ ଫେର୍ ଯିବେ ଘରେ ତ? ଯେ ଇଟା କହିଦେଲେ ଯିବ ତ? ଆମର ମନ। ବୋଲେ ନାଇଁ କହେଲେ କାଁ କରବ? ଓ, ତମର କାଁ ମନ ଗୋ? ଆମେ ତମକୁ ଯେନ୍ ଆଡୁ ବି ପ୍ରଶ୍ନ କରିପାରୁ। ଯେ ଶୁନ ତ, ମାଇଁ ବୋଲି ଅବିଶ୍ୱାସ କରୁଥିଲ, ହେଥିର୍ ଲାଗି ଏଛେନ୍ ବିଶ୍ୱାସ ଲାଗଲେ ପଲାବ କାଁ ବୋଲୁଛୁ। ପହେଲା ତ ପରୀକ୍ଷା ଦିଅ, ପାସ୍ କରୁଛ କି ଫେଲ୍ ଯେ ଦେଖମୁ। ଆଗ କହୁଛ ଯେ ମୁଡ୍ ତ ଭିଜା ନାଇଁ ନ, ଖୁରାକେ କାଣା ଡରମା, କେନେ ତମେ ବେନି ଖୁଚି ପାରବ ଆରୁ? ଲଣ୍ଡା ମୁଡ଼ିଆ ତ ଓହ୍ଲେଇ ଦିସ। ହଁ, ପହେଲା ଉତ୍ତର ଦିଅ। ହଁ। ଠିକ୍ କହୁଛେ ମୋର ଢୁଲିଆ। ତାହେଲେ ଶୁଣୁଥ ମନ ଧ୍ୟାନ କରି। ଆରେ ଶୁଣନ୍ତୁ ମୋହନ ଏ ସତ୍ୟ କଥା, ସୁପକ ସୁପ୍ରଭା ମୋ ପିତା ମାତା, ତାହାଙ୍କର ହେଲେ 12 ଦୁହିତୀ, ସୁକାନ୍ତି ସୁରଭା ସୁଲଗ୍ନା କାନ୍ତି ଯେ ବିଷ୍ଣୁ ପ୍ରଭା ଆଦି କରି। ଆରେ ଏକାଦଶ କନ୍ୟା ବିବାହ ହୋଇଣ, ଆରେ ଏକାଦଶ କନ୍ୟା ବିବାହ ହୋଇଣ ମୋହନ ଗୋ। ଆର୍ ପତି ଗୃହେ ଗଲେ ଚଲି। ବାବୁ ଗୋ, ତମେ ଯେନ୍ଟା ପଚରୁଥିଲ, ହଁ। ଯେ ରାଧାଙ୍କର ପ୍ରକୃତ ମା ବାପା ନା କେନା? ରାଧାଙ୍କର ପ୍ରକୃତ ମା ବାପା ନା ହଉଛନ୍ ସୁପକ ସୁପ୍ରଭା। ତାଙ୍କର ପ୍ରକୃତ ମା ବାପା ନା ହଉଛେ ସୁପକ ଏବଂ ସୁପ୍ରଭା। ସୁପ୍ରଭା। ସେ ସୁପକ ସୁପ୍ରଭାଙ୍କର 12 ଗୋଟି କନ୍ୟା ଥିଲେ। ସେ ଭିତରୁ 11ଟା ଥିଲେ ସୌନ୍ଦର୍ଯ୍ୟ, ଆର୍ ଗୁଟେ ଥିଲେ ଅସୌନ୍ଦର୍ଯ୍ୟ। ଯେନ୍ 11ଟା ସୌନ୍ଦର୍ଯ୍ୟ ଥିଲେ, ସେମାନେ ବିହା ହେଇକି ତାଙ୍କର ଶାଶୁଘରକେ ପଲେଇ ଗଲେ। ହେଲେ ଯେ ଅସୌନ୍ଦର୍ଯ୍ୟ ଥିଲା, ତାର ଘର ଦୁଆର କେତେବେଳେ ଠିକ୍ ନାଇଁ ହଉଥିଲା। ତେଣୁକରି ସୁପକ ରାଜା ବହୁତ ଚିନ୍ତାରେ ଥିଲେ। ହଁ। ତେଣୁ କାଣା ଜାଣିଛ? କାଣା ହେଇଛେ? ଆରେ ବିଷ୍ଣୁ ପ୍ରଭାରେ ଯେ ନହିଲା ପତି, ସୁପକ ରାଜାର ବିରସ ମତି। ଏ ବାବୁ, ଏ। କାଏଁ ପରର ଝି ବୁହେନକେ କାଏଁ କରି ଏନ୍ତା କରୁଛୁ? ମୁଇଁ ସମଲେଇ ପାରବା କରି ଦେଖସି ତ ଟିକେ ବୋଲଥିନି ଆଗ। ଟରାଲ ଟେ କରୁଥିନି। ଟରାଲ ନାଇଁ ସେ ବୋ। ଉଠା, ଉଠା, ଉଠା। ଓ, ଟେରା କରୁଥିନି। ଟେରା କରୁଥିନି ଯେ ଟେରା। ଉଠା ରେ ବୁଆ। ହେମାନଙ୍କର ଦିହେଁ ବାତ୍ ଅଛେ, ଟିକେ ଦେଖିକରି। ହେ। ବାବୁ ଗୋ, ଆରେ ବିଷ୍ଣୁ ପ୍ରଭାର ଯେ ନହିଲା ପତି, ସୁପକ ରାଜାର ବିରସ ମତି, ମଞ୍ଜୁଷାରେ ଭରି ଯମୁନା ଜଳେ, ମେଲି ଦନ୍ତେ ଯାଇ ପଦ୍ମ ବନରେ ଯେ ଅନ୍ତେ 16 ଦିନ ଗଲା। ଆର୍ ବୃଷଭାନୁ ରାଜା ତାହାଙ୍କୁ ପାଇଣ, ଆର୍ ବୃଷଭାନୁ ରାଜା ତାହାଙ୍କୁ ପାଇଣ ମୋହନ ଗୋ। ଆର୍ ଚଞ୍ଚଳା ହସ୍ତରେ ଦେଲା। ସେତେବେଲେ ସେ ଅସୌନ୍ଦର୍ଯ୍ୟ ସେ ଶିଶୁକନ୍ୟା, ମାନେ ସେ ଝିଅକେ, ଆଚ୍ଛା, ଆଚ୍ଛା। ସୁପକ ରାଜା କାଁ କଲେ ଜାଣିଛ? କାଁ କଲେ? ଯେହେତୁ ତାର ଘର ଦୁଆର କେନ୍ ଆଡୁ ଠିକ ନି ହେଲା, ହଁ, ହଁ। ତେଣୁ ଗୁଟେ ମନୁଷା ତିଆରି କଲେ, ଆର୍ ସେ ମନୁଷା ଭିତରେ ଭରି ଦେଇକରି ତାହାକେ ଯମୁନା ନଦୀରେ ବୁଲେଇ ଦେଲେ। ସେ ଯାଇକରି ପଦ୍ମ ବନ ଲାଗି, ମାନେ ପଦ୍ମ ବନରେ 16 ଦିନ ଥିଲେ। ହେଲେ ବୃଷଭାନୁ ରାଜା ଦିନେ ମୁର୍ଗ ମାରବାର ଲାଗି ବନସ୍ତକେ ଆଇଥିଲେ। ବୃଷଭାନୁ ରାଜା? ହଁ। ହଁ, ହଁ, ହଁ। ଆର୍ ସେ ତାକେ ଦେଖିକରି ତାଙ୍କ ଘରକେ ନେଇକରି ତାକେ ରାଧା ବୋଲି ନାଁ ଦେଇଥିଲେ। ହଁ, ହଁ। ଆର୍ ଗୁଟେ କଥା କାଣା କହିଥିଲେ ଜାଣିଛ? ହଁ, ହଁ। ରାଧାଙ୍କର ନାଁ ଆଗରୁ କାଣା ଥିଲା ବୋଲେ କହିଥିଲେ। କେନ୍ତା? ଅଧା ଜାଗାରେ ଅଛି କାନ୍ତା ବୋଲିକରି, ହଁ। ଆର୍ ନାହେଲେ ତାଙ୍କର ନାଁ ହଉଛି ବିଷ୍ଣୁପ୍ରଭା। ରାଧାର ଅନ୍ୟ ନାମ? ବିଷ୍ଣୁପ୍ରଭା। ଆଜ୍ଞା। ବାବୁ, ଆର୍ ଯେନ୍ ପଦ୍ମରେ ଥିଲେ ବୋଇଲ, ସେ ପଦ୍ମର ପାଖୁଡ଼ା କେତେ ଥିଲା? କେନ୍ ପଦ୍ମରେ ଥିଲା? ତାର କାଣ୍ଡ କେତେ ଲମ୍ବା ଥିଲା? କେତେ କଣ୍ଟା ଲାଗିଥିଲା? ଆର୍ କେନ୍ ପୁରାଣ କଥା? ବାବୁ ଗୋ, ଆଠ ହାତ ପଦ୍ମ ନାଳ ଗୃହୀତ, 346 କଣ୍ଟା ଯୁକ୍ତ, ଶତଦଳ ପଦ୍ମ ପାଖୁଡ଼ା ଜାଣ, ଆର୍ କେଶର ମଧ୍ୟରେ ଥିଲି ମୁଁ ପୁଣ ଯେପରି ମୋର ଜନମ। ଆର୍ ଭାଗବତ ଚୋରି 24ରେ ଦେଖ, ଆର୍ ଭାଗବତ ଚୋରି 24ରେ ଦେଖ, ଦୀନବନ୍ଧୁ। ଆର୍ ରହିଛି ଏ କଥା ମାନ। ବାବୁ ଗୋ। ଓ। ହେଲା କି ନି ଗୋ? ମୋର୍ ସୁନ୍ଦରୀ କହେବେ ଆର୍ ସୁନ୍ଦରା କେ ନି ହେବା। ପୁରା ହେଲା, ପୁରା ହେଲା। ଏକ ନମ୍ବର। ଫିରି ଯ ହେନ୍ତା ହେଲେ। ଆଜି ନାଇଁ ଯାଉଁ। ଯେ ଶୁନ ତ ଗୋ, ତମର କାଁ କାମ ଯେ ଶୁନ ତ, ଏତେ ଜବରଦସ୍ତି ଭିତରକେ ଢୁକୁଛ? ଆଜି ତମେ ଯଦି ନେଇ ଦେଲ, ତମର ଦହି ମହି ଫଟା ମୁହଁରେ ଯିମୁ। ଆଜି ଫଟା ମୁହଁରେ ଯିମୁ ନେଇ ଦେଲେ। ଇ ଦହି ଖାଇ ଆଇଛ ତମେ? ସତେ? ହଁ? ଆମର ଘରକେ ଦହି ଖାଇବା ଲାଗି ଆଇଛ? ଯାହାର ଘରେ